Hello everyone, good morning. ଆମେ ଆଜି ବାହାରଲୁ ଲମସିଙ୍ଗା। ଲମସିଙ୍ଗା ବୋଲେ ମୋର୍ ମା ଘର୍। ଓ, ଆମର୍ ସାଙ୍ଗେ ବାପା ବି ଯାଉଛନ୍ ଆଜି। ଆମେ ଆମର୍ ଗାଁ ପହଞ୍ଚି ଗଲୁ। ଆମର୍ ଗାଁ ଦେଖୁନ୍, ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍। ଆମର୍ ଗାଁ ଗୁଟେ ଏନ୍ତା ଯେ ସବୁଦିନ ସବୁ ଚାଷ୍ ହେଇଯାଏସି, ପନିପରିବା ଯାହା ସବୁବେଲେ ଚାଷ୍ ବାସ୍ ଥିସି। ଲମସିଙ୍ଗା ବୋଇଲେ ପନିପରିବା ଚାଷ୍ରେ ଏକ ନମ୍ବରରେ ଅଛେ। ଆମର୍ ଗାଁ ପାଖ୍କେ ଆମେ ଏଇଟା ପହଞ୍ଚି ଗଲୁ ପୁରା। ଆମ ଗାଁରେ ରାମ ମନ୍ଦିର ବି ଅଛି, ଛୋଟିଆ ଗାଁଟେ। ଦେଖୁନ୍, ରାମ ମନ୍ଦିର ଦିଶୁଛି ଟିକେ। ରାସ୍ତାରୁ ମୁଇଁ ଖାଲି ଜୁମ୍ କଲି ଆଉ ଦେଖେଇ ଦେଇଛେ। ପହଞ୍ଚି ଗନୁ ଆମେ ଗାଁ ପଡ଼ା ଭିତରକେ। ଛୋଟିଆ ପଡ଼ା ଗୁଟେ ନା ଆମର୍ ପଡ଼ା ଯେନ୍ଟା ଯେ। ଏବେ ଆସ୍ଲା, ଏଇଟା ହଉଛେ ଆମର୍ ଘର୍ ଫ୍ରଣ୍ଟ ସାଇଡ୍, ଇନୁ ଇଆଡ଼କେ ଆମ ଘର୍। ଏନେ ଆମର୍ ଛୋଟ୍ ଛୋଟ୍ ଠେକୁଆ ଦୁଇ ପଟ୍ ଅଛେ, ଜେନି ଆଉ ଜନି ବୋଲିକରି ଦୁଇ ଲୋକକେ ନାଁ ଦିଆହେଇଛେ। ଦେଖିବେ, ସେମାନକେ ଗୁଡ଼ାରେ ଭରି ଦିଆହେଇଛେ ଏଦେ। ଏଇଟା ମୋର୍ ବାପା। ଦାଦା, ଆଜି ତମେ ଛୁଟି କଲ? ବାବୁକେ କେନ୍ତା ଗେଲ କରୁଛନ୍। ଆଉ ବାବୁର୍ ସାନ୍ ନାନୀ ଏଇଟା, ବୋଇଲେ ମୋର୍ ସାନ୍ କାକି ଖୁଡ଼ି। କେନ୍ତା ୱେଲକମ୍ କରୁଛନ୍। ଏଇଟା ମୋର୍ ମା। ଏଟା ମୋର୍ ଦାଦା ଆଉ ନାନୀର କ୍ୱାର୍ଟର। ମୋର୍ ନାନୀ ମାକେ ଜର୍ ହଉଥିଲା, ଏଟା ସେ ଶୋଇଥିଲା। ଆଉ ମୋର୍ ଦାଦା ସିଆଡ଼େ ବେଡ୍ରେ ଶୋଇଛନ୍। ସେ ସବୁଦିନ ଏନ୍ତା ହେଲାନ, 15-20 ବର୍ଷ ହେଲାନ ସେ ପଡ଼ିଛନ୍। ଆଖିରେ ଦେଖା ବି ନାଇଁ ପାନ୍ ସେ। ବହୁତ ସୁଗର, ବ୍ଲଡ ପ୍ରେସର, ଶ୍ୱାସ ଏନ୍ତା ବହୁତଟେ ତାହାକେ ଅଛେ। ତାଙ୍କର୍ ଦିହି କେବେ ବି ଠିକ୍ ନାଇଁ ନା। ମୋର୍ କାକି ଏଇଟା ପାଏନ୍ ଆନି ଦଉଛନ୍ ଗୋଡ଼ ଧୋଇବାର୍ ଲାଗି। ଚଲ, ମୋର୍ ଦାଦା ସାଙ୍ଗେ କଥା ହେମି ମୁଇଁ, ଦେଖିବି। ଦାଦା ଦେଖା ନି ପାନ୍ ତ, ନି ଜାନି ପାରନ୍, ହେଥିର୍ଲାଗି ମୁଇଁ କହିଲି ଦାଦା ମୁଇଁ ଆସିଛେଁ ବୋଲିକରି। ମୋର୍ ସାଙ୍ଗେ କଥା ହଉଛନ୍ ଏଇଟା। ଶ୍ୱାସ କାଜେ ସବୁବେଲେ କାଶ ଥିସି ନା ତାହାକେ। ଖାନା ପିନା ବି କିଛି ନାଇଁ କରନ୍। ଭାତ୍ ବଲବାର୍ ଜିନିଷ୍ ସେ 15, 20, 25 ବର୍ଷ ହେଲାନେ ବିଲକୁଲ ବି ନି ଖାଏବାର୍। ମ୍ୟାଗି, ରୁଟି ଏନ୍ତା ଜିନିଷ୍ ଖାଲି ଖାଇ ଖାଇ ଅଛନ୍ ସେ। ବିଲକୁଲ ବି ତାକର୍ ଦିହି ଭଲ୍ ନାଇଁ ନା। ମୋର୍ ଦାଦା ଆଉ ନାନୀର୍ ମୁଇଁ ଭାରି ପ୍ରିୟ। ମତେ ବହୁତ ଭଲ୍ ପାଏସନ୍ ସେମାନେ। ଆମେ ଆଠ ଭାଇ ଭଉଣୀ ହେସୁଁ। ଆଠ ଭାଇ ଭଉଣୀ ଭିତରୁ ମୁଇଁ ଟିକେ ବେଶୀ ଲାଡଲି ତାଙ୍କର୍। ମୋର୍ ନାନୀ ମା ଏଟା କହିଦଉଛେ କାଣା ଖାଉଛନ୍, କେନ୍ତା କାଣା ବୋଲି ସବୁ କହିଦଉଛେ। କିଛି ନାଇଁ ଖାଇକରି ଏତେ ବଢୁଛେ। କିଛି ନି, କାତି କଲେ ଉଷୋ ଖାଇଲେ ଆର୍ ଗୁଟେ ରୁଟି ଖାଇଛନ୍ ସକାଲେ। ସୁଗର ହେଟା ସବୁବେଲେ ବଢ଼ି ଯାଉଛେ ଯେ ନାନୀ ମା କହିଦଉଛେ। ଖାଇକରି ବି ସୁଗର 400-500 ରହୁଛେ, ଆଉ ନି ଖାଇକରି ବି ସୁଗର 400-500 ରହୁଛେ। ସେଥିର୍ଲାଗି କିଛି ବି ଖାନା ବି ଖାଇ ନି ପାରବାର୍ ବୋଲଛେ। ଆଉ ଇଟା ଏବେ ଖାନା ପିନା କରୁଛୁଁ ଆମେ। ବାବୁ ଫୋନ୍ ଦେଖିଲେ ଯେ ଭାତ ଖାଇବେ। ଫୋନ୍ ନାଇଁ ଦେଖିଲେ ସେ ଖାନା ନାଇଁ ଖାଏ କିନି। କାର୍ଟୁନ୍, ମୋଟୁ ପତଲୁ। ଆଉ ସିଆଡ଼େ ବସିଛନ୍ ଶଲା ଆଉ ଭେଣେଇ ଦୁଇଟା, ମୋର୍ ଭାଇ ଆଉ ଆମର୍ ବାବୁର୍ ବାପା କରି ସେମାନେ ଖାଉଛନ୍। ଖାଇ ସାରଲା ପରେ ଆମେ ବାପାକେ ଏଇଟା ମେଡିକାଲ ନେଲୁ। ବାପାକେ ଆନବାର୍ କାରଣ ହଉଛେ ବାପାର୍ ଦାଁତ୍ ପେନ୍ ହଉଥିଲା, ତ ସବୁ ହଲୁଥିଲା ଯେ ଦାଁତ୍ କାଢ଼ବାର୍ ଥିଲା। ତ ମୁଇଁ ତ ନି ଯାଇନା କ୍ଲିନିକ୍‌କେ, ମୁଇଁ ନି ଯାଏ ବୋଲି କହିଲି, ସେ ଯାଇଥିଲେ। ତ ତାହାକେ ଭିଡ଼ିଓ କରିଦେବ ବୋଲି କହିଥିଲି ଯେ ସେ ଏନ୍ତା ଭିଡ଼ିଓ କରିଦେଇଥିଲେ। କ୍ଲିନିକ୍‌ରେ ଏଇଟା ବାପାର୍ ଦାଁତ୍ ସବୁ କାଢ଼ା ହେଲା, ଦୁଇଟା ଦାଁତ୍ କାଢ଼ା ହେଲା। ଆଉ ଦାଁତ୍ କାଢ଼ି ସାରଲା ପରେ ବାପାକେ ଆନଲୁ। ଆଉ ମୁଇଁ ଇଆଡ଼କେ ଆଉ ଭିଡ଼ିଓ ଫିଡ଼ିଓ କିଛି ନାଇଁ ବନେଇନା। ଆମେ ସିଧା ଘରକେ ପଲେଇ ଆସ୍ଲୁ, ବାପା ଭଲ୍ ନାଇଁ ଲାଗବାର୍।